Friends, good morning. ଦେଖିପାରୁଥିବ ଭାଇ, ଇଟା ଗୁଟେ ଘର୍ ବନଛେ, ସରକାରୀ ଘର୍। ହେଲେ ଦେଖ, ସରକାରୀ ଘରର ଅବସ୍ଥା ଦେଖ ଇଟା। ହେଲେ ଇନେ ଭାଇ, ଇଟା କହୁସନ୍ ମହିଳା ଗୋଷ୍ଠୀ। ହେଲେ ଇନେ ତମକେ ଦେଖଉଛେଁ, ଇ ମହିଳା ଗୋଷ୍ଠୀ କେନ୍ତା ଅଛେ ଦେଖ। ସରକାରୀର ପଇସାକେ ଇଟା ବନେଇ ଦେଇକିନା ଯେନ୍ ଅବସ୍ଥା କରୁଛନ୍ ଇଟା ଯେ ଦେଖନ୍ ନୁ। ହେଲେ ଇନେ କେନ୍ ଗରିବ୍ ଦୁଖୀ ଗୁଟେ ହେଇକିନା ରହଲେ ଇନେ ବି ଅକ୍ରିଆ ହେଇଯିବେ ଇ ଗାଁ ଗହଲିର୍ ଲୋକ୍। ହେଲେ ଇ ମହିଳା ଗୋଷ୍ଠୀକେ ଦେଖ ଯେନ୍ ଅବସ୍ଥା ଯେ, ଇଟା ମହିଳା ଗୋଷ୍ଠୀ ଯେ ଇଟା ଛେଲ୍ ଗୋଷ୍ଠୀ କୁହାଯିବା ଇଟାକେ। ତମେ ଦେଖ ଇଟା, ଯେନ୍ ପ୍ରକାରର ଅବସ୍ଥା ହେଇଛେ ଯେ, ହେଲେ ଇନ କେନ୍ ମାଗି ଖିଆ ଗୁଟେ ହେବା କି କେନ୍ ବୁତି କରି ଖଇ ଗୁଟେ ହେବା କି ନି, ସେନେ ଇନେ ଯଦି ରହବା ବେଲେ ସେନେ ଇନେ ତାକେ ଆର୍ ଗୁଏଲ୍ ଦେବେ। ଇନର ଅବସ୍ଥା ଦେଖ, ତମକେ ଦେଖଉଛେଁ। ଦେଖ ଇଟା ଯେନ୍ତା ଅଛେ ଯେ, ଏ ସରକାରର ଲାଖ ଲାଖ ଟଙ୍କା ସରେଇକିନା ଇଟା କେନ୍ ଲାଭ ଭାଇ? ୟା ଦେଖ, ଯେନ୍ ଅବସ୍ଥା କରିଛନ୍ ଯେ ଇଟା, ଇନେ ମହିଳା ମାନର ସେ ଗୋଷ୍ଠୀ ବନିଛେ ଯେ ଇନ ମହିଳା ମାନେ ସଫା ସୁତରା ରଖତା କି ନି ଇନେ? ମୁଇଁ ଇଟା କେନ୍ ଗାଁର ଯେ ପୁରା ଡାଇରେକ୍ଟ ଯାଇକିନା କଥା ହଉଛେଁ, ୱାର୍ଡ ମେମ୍ବର, ସରପଞ୍ଚ ସୁଦ୍ଧା। ଇଟା ଗୁଟେ ଏନ୍ତା କରସନ୍ କେ ଦେଖନ୍ ନୁ, ଇଟା ସଫା ସୁତରା ରହବାର କଥା କି ନି? ଦେଖନ୍ ଇଟା କେତେ ଅବସ୍ଥା ଅଛି। ଇଟା ମହିଳା ମାନେ କେଁ କରୁଛନ୍? ମହିଳା ମାନେ ଏଥି ମିଟିଂ କରସନ୍ ପରେ ସେ ମହିଳା ମାନେ ସଫା ସୁତରା କରି କରି ଇନେ ରଖବାର କଥା କି ନି? ସରକାରର ପଇସାକେ ଗଛେ ଫଲିଛେ କେ ଭାଇ? ଲାଖ ଲାଖ ଟଙ୍କା କହନ୍ ତ ଇଟା। ଦେଖ, ଇଟା କାଣା ଅବସ୍ଥା ହେଇଛେ ମହିଳା ଗୋଷ୍ଠୀ। ଇଟା କସନ୍ ପରେ ମହିଳା ଗୋଷ୍ଠୀ, ଇଟା ମହିଳା ଗୋଷ୍ଠୀ ନେଛେ, ଇଟା ଛେଲ୍ ଗୋଷ୍ଠୀ ହେ ଇଟା। ନେକ୍ସଟ ପରେ ଫିର୍ ମିଲମା।